ମୁଇଁ ଆର୍ ମୋର୍ ମାଇଜି ପଲେଇ ଆସୁ MR shopping mall Joradubra. Hello guys, welcome back my new mini vlog. ଆମେ ଏବେ ସିଧା ବାହାରି କରି ଯିମୁ ମୋର୍ ୱାଇଫ ସାଙ୍ଗେ ଜୁରାଡୁବ୍ରା ସପିଂ। ଭିଡିଓ କେ କଣ୍ଟିନ୍ୟୁ କରବାର ଆଗରୁ ଲାଇକ୍ ଟେ ଦବାଇ କରି କରିଦିଅ। ମୋର୍ ମାଇଜି ମୋବାଇଲ ଜୁରବାକେ ନର୍ଧି ଆଇଲା, କାଏଁଥି କାଏ ବୋଲେ ମୋର୍ ଶଲାକେ ଫୋନ କରବାର ଥିଲା। ଆମେ ସିଧା ବାହାରି କରି 9.5 ନମ୍ବର ରାସ୍ତାରେ ଇଟା ଯାଉଛୁଁ। ଏବେ ପଲେଇ ଆସ୍ନୁ ଡାଇରେକ୍ଟ ସିଧା ଏବେ ଟୁର୍ଚି ବ୍ରିଜ। ଟୁର୍ଚି ବ୍ରିଜ ଦେଖଲା ପରେ ଡାଇରେକ୍ଟ ଜୁରାଡୁବ୍ରା। ତାର କ୍ୱାଲିଟି ଏତେ ଯେ ନିକେ ଗାଡ଼ି ଗଲା ବେଲେ ଖାଲି ସୋର୍ ନାଇଁ ମିଲବା। ଇଟା ହଉଛେ MR cloth store Juradubra. ସାମନା ନେ ଦେଖ, ବୋର୍ଡ ରେ ଲେଖା ହେଇଛେ ଆର୍ ମୋର୍ ମାଇଜି ସେ ଗାଡ଼ିରେ ଠିଆ ହେଇଛେ, ହେଟା ହଉଛେ ମୋର୍ ବାଇକ୍। ତ ଆମେ ଏବେ ସିଧା ପଲେଇ ଗଲୁ ଭିତରକେ। ଭିତରକେ ଯାଇ ସାରଲା ପରେ ସବୁଆଡ଼େ ବୁଲି କିନ୍ଦି କରି ସବୁଆଡ଼େ ଦେଖି ପକାଲୁ। ବଢ଼ିଆ ବଢ଼ିଆ ଭେରାଇଟିର ଡିଜାଇନ ମାନେ ଅଛେ, ଶାଢ଼ୀ ଅଛେ, ଡ୍ରେସ ଛୁଆ ମାନଙ୍କରଟା, ବହୁତ ବହୁତ ବଢ଼ିଆ ଜିନିଷ ମାନେ ଇହାଁ ଅଛେ। ମମି ଡ୍ରେସ କିଣୁଥିଲା ଓ ବାଛିକର ମତେ ଦେଖଉଥିଲା ଡ୍ରେସ କେନ୍ତା ଦିଶୁଛେ ବୋଲିକରି। କମେଣ୍ଟ ନେ କହେବ ଇ ଡ୍ରେସ ଆମର୍ ବେବି କେ ଆଜି କେନ୍ତା ଲାଗ୍ବା। ଆମର୍ ବେବି ବି ପଛଆଡ଼େ ସିଆଡ଼େ ଅଛେ। ତ ତାପରେ ସେ ପଲେଇ ଗଲା ଆଉ ଗୁଟେ ଦୁକାନ କେ ବେବିର୍ ସାଙ୍ଗେ, ବୋଲେ ଆଉ ଗୁଟେ ଜାଗାକେ ପଲେଇ ଗଲା ଆଉ ଗୁଟେ ଡ୍ରେସ କିଣବାର୍ କାଜି। ତ ଦେଖମା ଚାଲ, ଇଆଡ଼େ ଏନ୍ତା ଅଛେ। ତ ଫାଇନାଲି ଡ୍ରେସ କିଣି ସାରଲା ପରେ ଆମେ ତଲକେ ପଲେଇ ଯାଏସୁ କପଡ଼ା ଦୁକାନର ଓନର ର ପାଖକେ ଡିସକାଉଣ୍ଟ କରବାର୍ କାଜି। ତ ହେ ଭିତରେ ମୁଇଁ ଟିକେ ସେଲ୍ଫି କ୍ୟାମେରାରେ ତଲର ନଜାରା ଟିକେ ଦେଖେଇ କରି ବଢ଼ିଆ ବଢ଼ିଆ ଜିନିଷରେ କିଣି କରି ଦେଖେଇ ଦେନି। ବେବି ଡ୍ରେସ କିଣି ସାରଲା ପରେ ମୁଇଁ ପଲେଇ ଯାଏସି ଚାଉମିନ ସେଣ୍ଟର କେ ଚାଉମିନ କିଣବାର୍ କାଜି। ଚାଉମିନ ସେଣ୍ଟର ନୁ ମୁଇଁ ଯାଏସି ମୋର୍ ଶଲା ଘରକେ। ମୋର୍ ଶଲା ଇଆଡ଼େ ରେଡି ହେଇଥିସି ବସ୍ତା ମତେ ଦେବାର୍ ଲାଗି। ଆମର୍ ଭିଡିଓ ଭଲ୍ ଲାଗିଥିଲେ ଲାଇକ୍, ସେୟାର ଆଣ୍ଡ ଫଲୋ କର, ଆଉ ବାୟୋରେ ୟୁଟ୍ୟୁବର ଲିଙ୍କ ଅଛେ, ସବସ୍କ୍ରାଇବ।